ଯେହେତୁ ଏଥର ନୂଆ ବରଷଟା ଆମର୍ ଗୁରୁବାର ନୁ ଷ୍ଟାର୍ଟ ହେଇଥିଲା, ସେଥିଲାଗି ଆମ ଘରେ ପୁରାପୁରି ସାଧା ଭୋଜି ହେଇଥିଲା। ଆରେ ହଁ, ମୁଇଁ ତ ଏତାର୍ ଭିତରେ ଆପଣମାନଙ୍କୁ ୱିଶ୍ କରବାର୍ ଲାଗି ଭୁଲି ଯାଇଛେଁ। ମୁଇଁ ଦୀପା ସାହୁ, ମୋ ତରଫରୁ ଆଉ ଆମ ପରିବାର ତରଫରୁ ଆପଣ ସମସ୍ତଙ୍କୁ ନୂଆ ବରଷର ଅନେକ ଅନେକ ଶୁଭେଚ୍ଛା ଆଉ ଅଭିନନ୍ଦନ। ତ ଫ୍ରେଣ୍ଡସ୍, ଇତାର୍ ଭିତରେ ଆମେ ଘରେ ସାଧା ଭୋଜିର ପ୍ରିପାରେସନ୍ କରୁଛୁଁ। କିଏ କିଏ ଅଛନ୍ ଭାବୁଛନ୍ କି? ମୋର୍ ମା ଆଉ ମୁଇଁ। ଆମର୍ ଘରର୍ ବାକି ସମସ୍ତେ ବାହାରେ ଭୋଜି କରୁଛନ୍, କେନ୍ ଜଙ୍ଗଲ, କେନ୍ ପତରା, କେନେ କେନେ ଭୋଜି କରୁଥିବେ। ହେଲେ ମୋର୍ ମା ଆଉ ମୁଇଁ କାଣା ଘରେ ବସିଥିମୁ? ଆମେ ବି କିଛି କମ୍ ନୁହଁ। ତ ଦେଖୁନ୍ ଟିକେ ଆମର୍ କାଏଁ କାଏଁଟା ଆଇଟମ୍ ହେଇଛେ। ଫୁଲକୋବି ତରକାରୀ, ଇଟା ହଉଛେ ଆମର ପନିର ମସଲା। ଆମେ ଅଧା କେଜି ପନିର ଆନିଥିଲୁ, କିନ୍ତୁ ଅଧା କେଜି କାଣା ଦୁଇ ଜଣ ଖାଇ ପାରମୁ? ସେଥିଲାଗି ଅଧା ରଖିଦେଲୁ। ଆଉ ଇଆଡ଼େ ଆମର ହେଇଛେ ଛତି, ହାଲକା ଟିକେ ଗ୍ରେଭି ଅଛେ। ଆଉ ଇଆଡ଼େ ଆମର କିଛି କିଛି ଚିପ୍ସ, ଆଉ ଇଆଡ଼େ ଆମର ଲଙ୍କା, ଲେମ୍ବୁ, ପାମ୍ପଡ଼ ସବୁ ତ କମନ୍ ଏ ଭୁଜି ନେ। ଆଉ ହଁ, ଯେନ୍ ମାନେ ମଟନ୍, ଚିକେନ୍, ମାଛ୍, ଅଣ୍ଡା ଏସବୁ ଖାଉଛନ୍, ସେମାନେ ଆମର ପନିର ଆଉ ଛତିକେ ନଜର ନି ପକାବେ। ଆରେ, ଚିକେନ୍ ମଟନ୍ ଖାଇକିରି ଫେର୍ ପନିର ଛତି ନେ ଭାଗ୍ ଖୋଜଲେ କେଁ ଆଡୁ ମିଲବା? ନି ମିଲେ, ନି ମିଲେ। ଠିକ୍ ହେ। ତ ଆମର୍ ଛନା ଛନି ନେ ତ ବେଶୀ କିଛି ଆଇଟମ୍ ହେଇନି, ବାସ୍ ଗୁଟେ ବାଇଗନ୍, ସିମଲା ମର୍ଚି ଫାଲେ, ତାକେ ଆମେ କାଟି ଦେଇଛୁଁ, ଇଆଡ଼େ ଆଲୁ ଗୁଟେ, ବାସ୍ ଏତ୍କିରେ ଆମର୍ ହେଇଗଲା ଚିପ୍ସ। ମୁଇଁ ମର୍ଚି ସିନା ତିନିଟା ଦେଇ ଦେଇଛେଁ, ବାସ୍ ସୁନ୍ଦର ଦୁଶବା ଲାଗି, କିନ୍ତୁ ଖାଇ ନି ପାରେ। ତ ଇଆଡ଼େ ଟିକେ ମୋର୍ ମା ଆଉ ମୁଇଁ ଟିକେ ଷ୍ଟାଇଲ୍ ମାରିକିରି ବୋଟଲକେ ଠୁସ୍ କରିକି ରଖୁଥିଲୁ ଯେ ଗଡ଼ବଡ଼ ହେଇଗଲା। ତ ଓକେ, ଚାଲୁନ୍ ଆମର ଖାଇବାର ଫାଇନାଲ୍ ଲୁକ୍ ଟିକେ ଦେଖିଦେମା, କେନ୍ତା ଅଛେ କଲର୍। ଆଉ ହଁ, କେହି ନଜର ନି ପକାବେ, କେହି ବି ନଜର ନି ପକାବେ। ଫାର୍ଷ୍ଟ ତ ମୋର୍ ଷ୍ଟାର୍ଟ ହେସି ଖଣ୍ଡେ ପନିର ନୁ। ଛତି ସାଙ୍ଗେ ଆଲୁ ଚିପ୍ସ। ପନିର। ତ ସାଙ୍ଗମାନେ, ଆମର୍ ମା ଝି ଲେଖା ଆଉ ଏନ୍ତା କେନ୍ ମାନେ ଅଛନ୍, ଯେନ୍ ମାନେ କି ଆମର୍ ଲେଖା ଘରେ ଭୁଜି କରସନ୍? 500, 1000 ପଇସା ଠୁଲେଇକିରି ବାହାରେ ଭୁଜି ନି କରନ୍, ଆଉ ଆମର୍ ଲେଖା ଘର ଭିତରେ ଭୁଜି କରସନ୍। କମେଣ୍ଟରେ ଜନାବେ। ତ ଇନେ ମୋର୍ ମାର ପନିର ଫେଭରେଟ୍, ସେଥିଲାଗି ସେ ଭାତ୍ ଯେତ୍କି ପନିର ହେତ୍କି ଢାଲିକିରି ଖାଉଛେ। ତ ସାଙ୍ଗମାନେ, ଇଟା ଥିଲା ଆମର୍ ଗୁଟେ ଛୁଟିଆ ଭୋଜିଟେ, ଘର୍ ଭିତରେ ଥିଲା ଭୋଜିଟେ। ତ ଇଟା ଥିଲା ଆମର୍ ଲାଗି ଗୁଟେ ବେଷ୍ଟ ଭୋଜି, ମା ଝିଅଙ୍କର ଗୁଟେ ଭୋଜି, ସାଧା ଭୋଜି। ତ ଏଇ ସବୁ ଭିତରେ ଆମର କେନ୍ କେନ୍ ସବୁ ଆଇଟମ୍ ହେଇଥିଲା, ଏ ସବୁ ଆମେ ଭିଡ଼ିଓ କଲ୍ ବି କରିକି ଦେଖେଇଛୁ। ଆଉ ହଁ, ଆଶା କରୁଛି ସମସ୍ତେ ଆଜି ଦିନଟା ଏନ୍ଜୟ କରିଥିବେ। ଆଉ ଥରେ ହାପି ନ୍ୟୁ ଇୟର୍।